ହଁ, ହଁ। କିନ୍ତୁ ତମେ ମୁନୁଷ ପିଲାମାନେ କେନ୍ତା ପିଲା ଛୁଆ ଜନମ କରୁଛ? ବେକାର କଥା ନି କହେବ ଗୋ। କାଁ ହେଲା ଯେ? ମୁନୁଷ ପିଲାମାନକୁ ପିଲା ଛୁଆ ହଉଥିଲେ କାଁ ହେଲା ଯେ ଲୋକ ମାହାଜି ବିହା ଗୁଟେ କଥା ହେଇଥିବା। ହଁ। ମୁନୁଷ ପିଲାମାନେ ଛୁଆ ଜନମ କରୁଛ। ଆରେ କୁକୁର ଚାବିଥିବା ବେଲେ ତମକୁ ଥରେ ହେଇଥିଲା କି ନି? 7 ପଟ କାଣା ବୋଲଛୁ, 21 ପଟ ବି ଛୁଆ ହେସି। ହଁ। କୁକୁର ଚାବିଲେ ଛୁଆ ହେସି। ହଁ। କୁକୁର ଛୁଆ ନି କହେବାର୍। ହଁ। ତମେ ମୁନୁଷ ପିଲାମାନେ ନିଜେ ମୁନୁଷ ଛୁଆ ଜନମ କରିଛ। ହଁ। ଯଦି ବି ଜନମ କରିଛ, କେନ୍ତା କରି କରିଛ ଜାଣିଛ ତ? ତମେ ଜାଣିଥିବ ବୁଆ, କହ। ତମେ ଜାନିଥିବ କହ। ଆମେ ନି ଜାନୁ। ମୁନୁଷ ମାନୁ କେନ୍ ମୁନୁଷ ଛୁଆ ହେଇଛେ? ଟିକେ ରହ, ଯଦି ବି ଛୁଆ ଜନମ କରିଛ, ହଁ। କକା ପୁତ୍ରା, କକା ଏବଂ ପୁତ୍ରା ଦୁଇ ଜଣ ମାହାଜି ମୁନୁଷ ହେଇଛନ୍। ହଁ। ଆର୍ ତମର ମୁନୁଷ ପିଲାମାନେ ଛୁଆ ଜନମ କରିଛ। କାଏଁ ଲାଜ ସରମଟେ ଅଛେ? କକା ପୁତ୍ରା ଭିତରେ ବି। କକା ପୁତ୍ରା ମାନେ ନିଜେ ମାହାଜି ମୁନୁଷ ହେଇକରି, ହଁ। ତମେ କକା ପୁତ୍ରା ମାନେ ଛୁଆ ଜନମ କରୁଛ। ମୁଇଁ ନାଇଁ ରେ ବୁଆ, ହେ କରିଥିବା। ନାଇଁ ଜନମ କରବା? ନାଇଁ, ନାଇଁ, ନାଇଁ। ଆ ଶୁଣ ହେ ସୁଜନ ଜନ ବିପରୀତ ବାଣୀ। ବିପରୀତ ବାଣୀ। କଦମ ମୂଳରେ ଖେଳୁଥିଲେ ବେଣୁ ପାଣି ସୋଲ, ଶସ୍ତ୍ର ବାଲି ହେ ସୋଲ, ଶସ୍ତ୍ର ବାଲି। ଆଲିଙ୍ଗନ କରି ଦେଉଛନ୍ତି ହୁଲହୁଲି ସୋଲ, ଶସ୍ତ୍ର ବାଲି ହେ ସୋଲ, ଶସ୍ତ୍ର ବାଲି। ମାମୁଁ, ଦିନେ ମାନେ କୃଷ୍ଣ କାଁ କରୁଛନ୍? କାଁ କରୁଛନ୍? 16 ଶସ୍ତ୍ର ଗୋପୀକେ ନେଇକିରି କାଁ କରୁଛନ୍? କାଁ କରୁଛନ୍? କଦମ ତଲେ ମାନେ ଇଟା ଖେଲୁଛନ୍। ହଁ, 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 ହଁ। ହୁଲହୁଲି ଆଳତି ଦେଇକିରି କୃଷ୍ଣକେ 16 ଶସ୍ତ୍ର ଗୋପୀ ବନ୍ଦଉଛନ୍। ବାସ୍, ବାସ୍। ଇ ସମୟରେ କାଣା ହେଇଛେ ଜାଣିଛ? କାଣା ହେଇଛେ? ନାରଦ, ନାରଦ। ହଁ। ସ୍ୱର୍ଗରେ ନାରଦ ଅଛନ୍। ହଁ। ଆଗୋ ଏ ସମୟ ସ୍ୱର୍ଗପୁର ବ୍ରହ୍ମାଙ୍କର ବୋଲା। ଏ ସମୟ ସ୍ୱର୍ଗପୁର ବ୍ରହ୍ମାଙ୍କର ବୋଲା। ବ୍ରହ୍ମାଙ୍କର ବୋଲା। ଶ୍ରୀକୃଷ୍ଣ ଛାମୁରେ ଆସି ପ୍ରବେଶ ହୋଇଲା ବୋଲେ। ନନ୍ଦର ପୁଅ ହୋ ବୋଲେ। ନନ୍ଦର ପୁଅ। 16 ଶସ୍ତ୍ର ଗୋପୀ ମଧୁ ଗୁଟେ ଭାଗ ଦିଅ ବୋଲେ। ନନ୍ଦର ପୁଅ ହୋ ବୋଲେ, ନନ୍ଦର ପୁଅ। ସାଙ୍ଗେ ସାଙ୍ଗେ ନାରଦ ଆସି ଯାଇଛନ୍ କୃଷ୍ଣ ପାଖ୍କେ। ହଁ, ହଁ, ହଁ। କୃଷ୍ଣକେ ନାରଦ କାଁ ବୋଇଲେ? କାଁ ବୋଇଲେ? ପ୍ରଭୁ ଦେଖ ତ, ତମର ସାଙ୍ଗେ 16 ଶସ୍ତ୍ର ଗୋପୀ ଅଛନ୍। ହଁ, ହଁ। କେନ୍ତା ହିସାବେ ତମକେ ଆଲିଙ୍ଗନ କରୁଛନ୍। ହଁ, ହଁ। ମୁଇଁ ଯେ ପିଲାଦିନୁ ବୁଢ଼ା ହେଇଗନି ନ, ହଁ। ମୋର ପାଖେ ଦେଖ ତ କେନ୍ସି ଗୋପୀ ବି ନାଇଁ ନ। ନାଇଁ ନ। ମୋର ଜୀବନଟା ବେକାର ହେଇଗଲା ପ୍ରଭୁ। ହଁ, ହଁ। କିନ୍ତୁ ତମର 16 ଶସ୍ତ୍ର ଗୋପୀର ଗୁଟେ ଯଦି ମତେ ଭାଗ ଦେତ, ହଏ। ନେଇକିରି ମୁଇଁ ଯଦି ବିହା ବରପନଟେ ହେତି, ହଁ, ଆର୍ କୁଆଁରୀ ପାନକେ ଟିକେ। ମୋର କୁଆଁରୀ ପାନଟା ଉତରି ଯାତା ବୋଇଲେ। ତେଲ ହଳଦୀ ଟିକେ ଯଦି ମାଖି ଦେତି ବୋଇଲେ। ହଏ, ହଏ, ହଏ। କୃଷ୍ଣ କାଁ ବୋଇଲେ ନାରଦକେ? କାଁ ବୋଇଲେ? ଶ୍ରୀକୃଷ୍ଣ ବୋଇଲେ ବାବୁ ଗୋପପୁରେ ଯିବ। ଗୋପପୁରେ ଯିବ। ଶ୍ରୀକୃଷ୍ଣ ବୋଇଲେ ବାବୁ ଗୋପପୁରେ ଯିବ। ଗୋପପୁରେ ଯିବ। ଯେଉଁ ଗୋପୀ ଠାରେ ବାବୁ ନଥିବ କେଶବ ବୋଲେ, ତାକୁ ନେବ ହୋ ବୋଲେ, ତାକୁ ନେବ। ଯେତେବେଲେ କୃଷ୍ଣକେ ନାରଦ କହିଛନ୍, ଯଦି ଗୋପୀ ଦେ ତ, ହଁ। ମୁଇଁ ନେଇକିରି ନିଜର ମାଇକିନା କରତି ବୋଲଛନ୍। ହଁ, ହଁ। ସେ ଜାଗାରେ କୃଷ୍ଣ କହିଛନ୍, କାଁ ବୋଇଲେ? ଠିକ ଅଛେ ନାରଦ, ହଁ। କେଭେ ତ ତୁମେ କଥା ନି କହେବାର୍ ତାଏଲ୍, ହଁ। ଯଦି ଆଜି ମତେ କହୁଛ, ହଁ। ଠିକ ଅଛେ, ଗୋପକେ ଯିବ। ହଁ। ଯେନ୍ ଗୋପୀ ସାଙ୍ଗେ କୃଷ୍ଣ ନାଇଁ ଥିବେ, ହଁ। ସେ ଗୋପୀକେ ନେଇକିରି ତୁମର ମାହେଜି କରବ। ହଁ, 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 ହଁ। ନାରଦର ଛାତି ଏଡ଼େ ହେଇଯାଇଛେ। ହଏ, ହଏ, ହଏ। ଯାହା ବି ହଉ, ଭଗବାନ ନୁ ଅର୍ଡର ପାନି ନ, ହଁ। ମତେ ଆର୍ କିଏ କାଣା କରବାର ଲୋକ ଅଛେ? ବାସ୍, ଅର୍ଡର ତ ମିଲିଗଲା। ଦଲକେ କିଏ କାଣା କରବା କେ, ଯାହା କଲେ ବି। ହଁ, ହଁ, ହଁ। ଯାହା ବି ସେ ବି ହେନ୍ତା ବୋଲୁଛନ୍। ହଁ। କେତେବେଲେ ସକାଳ ପାଇସି, କେତେବେଲେ ସକାଳ ପାଇସି ବୋଲୁଛନ୍। ହଁ, ହଁ। ଯେତେବେଲେ ସକାଳ ପାଇଗଲା, ହଁ। ନାରଦ ଯାଇକିରି ଗାଧି ପାଧିକିରି ସେଣ୍ଟ ଫେଣ୍ଟ ଲଗେଇକିରି, ହଁ, ହଁ। ବର ପିଲା ଡ୍ରେସରେ ହାଜର ଗୋପକେ। ହଁ। ପହେଲେ କେନକେ ଯାଇଛନ୍ ନାରଦ? କେନକେ ଗଲେ? ପଲେଇ। କୃଷ୍ଣ ତ କହିଛନ୍ ନା? ହଏ। ଯେନ୍ ଗୋପୀନ କୃଷ୍ଣ ନାଇଁ ଥିବେ, ସେ ଗୋପୀକେ ନେବୁ ବୋଲଛନ୍। ବେଶ, ବେଶ, ବେଶ। ପହେଲେ ପଲେଇ ଯାଇଛନ୍ ନାରଦ। କେନ୍ ନିକେ ଗଲେ? ଚିତ୍ରରେଖା ନିକେ। ହଁ, ହଁ। ଯେତେବେଲେ ଚିତ୍ରରେଖା ନିକେ ପଲେଇ ଯାଇଛନ୍, ହଁ। ଦେଖିଦେଲେ ଏଇ ଚିତ୍ରରେଖା ସାଙ୍ଗେ ଗୁଟେ କୃଷ୍ଣ ଅଛନ୍। ହଁ। ଇଏ ବୁଆ ଗୋ ବୋଇଲେ। ହଁ। ଭୁଲ ଜାଗାକେ ପଲେଇ ଆସିନି, ରଙ୍ଗ ନମ୍ବର ଲାଗିଗଲା। ହଁ, ହଁ, ହଁ। ଇନେ ତ କୃଷ୍ଣ ଗୋପୀ ଚିତ୍ରରେଖା ସାଙ୍ଗେ ଅଛନ୍। ହଁ। କେନ୍ତା କରସି ବୋଇଲେ। ହଁ। ତାପରେ ପଲେଇ ଗଲେ ଇନ୍ଦୁରେଖା ନିକେ। ହଁ। ଯେତେବେଲେ ଇନ୍ଦୁରେଖା ନିକେ ପଲେଇ ଯାଇଛନ୍, ହଁ। ଦେଖିଦେଲେ ଯେ ଇନ୍ଦୁରେଖା ସାଙ୍ଗେ ବି ଗୁଟେ କୃଷ୍ଣ ଅଛନ୍। ହଁ। ଇଏ ବୁଆ ଗୋ, ଇନ ବି ଗୁଟେ କୃଷ୍ଣ ଅଛନ୍ ବୋଇଲେ। ବେଶ, ବେଶ। ତାପରେ ପଲେଇ ଯାଇଛନ୍ ବିଶାଖା ନିକେ। ହଁ। ଦେଖିଦେଲେ ବିଶାଖା ସାଙ୍ଗେ ବି ଗୁଟେ କୃଷ୍ଣ ଅଛନ୍। ହଏ, ହଏ। ବାପରେ ବୋଇଲେ, ସମସ୍ତଙ୍କର ସାଙ୍ଗେ ତ ଗୁଟେ ଗୁଟେ କୃଷ୍ଣ ଅଛନ୍ କା ବୋଇଲେ। ହଏ। ଗୁଟେ ଜାଗାରେ ନି ଥିବେ ବୋଇଲେ। ହଁ। କେନେ? ହଁ। ଦୂତୀ ତ ବୁଢ଼ା ବୁଢ଼ୀଟା। ହଏ। ହେ ମାଏପର୍ ଖୋଲ ବୁଢ଼ୀ ଦୂତୀ ନ କେନ୍ କୃଷ୍ଣ ଥିବା? ଥିବା କାଁ? ହେନକେ ହେଲେ ଯେ ଆସି ମୋର୍ କୁଆଁରୀ ପାନ୍‌କେ ଉତରେଇ ଦେମି। ବେଶ। ଯେତେବେଲେ ପଲେଇ ଯାଇଛନ୍ ଦୂତୀ ବୁଢ଼ୀ ନିକେ, ହଁ। ଦେଖିଦେଲେ ସେନ ବି ଗୁଟେ ବୁଢ଼ା କୃଷ୍ଣଟେ ଗୋଡ଼ ଲେବଡ଼େଇ କରି ପଡ଼ିଛନ୍। ଏ ବୁଆ। ଏ ବୁଆ ଗୋ ବୋଇଲେ। ହଁ। ଓ, ବହୁତ ପାପ କଥାଟେ ମୁଇଁ ଭାବିଦେନି ବୋଇଲେ। ହଁ, ହଁ। ଇଟା ବଡ଼ ଭୁଲ କାମଟେ କନି। ହଁ। ଇ ପାପ ଆର୍ କେଭେ ମୁଇଁ ମୋର୍ ଦିହରୁ ନି ଛାଡ଼େନ। ହଁ, ହଁ। ମୁଇଁ ଯେନ୍ ଦେଖିକିରି ଲୋଭ କନି, ହଁ। ଇଟା ପାପ ମତେ ଲାଗିଗଲା। ହଁ, ହଁ। ସବୁ ଜାଗାରେ ଭଗବାନ ଅଛନ୍। ହଁ। ତ ଯେନ୍ ମୁଇଁ ଭାବିନି କଥାଟା, ଇଟା ଯେ ପାପ ଲାଗଲା, ହଁ। ପାପକେ କେନ୍ତା କରି ଛଡ଼ାମି ବୋଇଲେ। ହଁ। କେନକେ ଗଲେ ପାପ ଛାଡ଼ସି? କେନକେ? ଗଙ୍ଗାକେ ଗଲେ ପାପ ଛାଡ଼ବା। ଆଁ? ଗଙ୍ଗାକେ ଯିବ। ଗଙ୍ଗାକେ ଗଲେ ପାପ ଛାଡ଼ସି। ହଁ, ହଁ। ଯାସି ଗଙ୍ଗାର ପାନି ଗାଧମି, ପାପକେ ଛଡ଼ାମି ବୋଇଲେ। ହଁ। ଯେତେବେଲେ ଯାଇକିରି ନାରଦ ଗଙ୍ଗାର ପାନି ଗାଧି ଦେଇଛନ୍, ହଁ। ଯେତେବେଲେ ବୁଡ଼ି ଦେଇଛନ୍ ଆର୍ ବୁଡ଼ିକିରି ବାହାରି ଦେଇଛନ୍, ହଁ, ହଁ। କୃଷ୍ଣଙ୍କର ମାୟାରେ ନାରଦ ଗୁଟେ ମାଝି ହେଇଯାଇଛନ୍। ମାଝି ହେଇଗଲେ। ସାଙ୍ଗେ ସାଙ୍ଗେ ନାରଦ ଗୁଟେ ମାଝି ହେଇଯାଇଛନ୍। ହଁ। ଦେଖିଦେଲେ ଯେ ବୁଡ଼ିକିରି ବାହାରି ଦେଲେ। ହଁ। ଇ ବୁଆ ଶାଢ଼ୀ, ସାୟା, ବ୍ଲାଉଜ, ଚୁଡ଼ି, ସିନ୍ଦୁର ଲାଗିଛେ। ହଁ। ଇ ନାରଦ ବିଚାର କଲେ, ହଁ। କାଏଁ ବୋଲିକିରି ଦିହିକେ ଆର୍ ମୁଇଁ ଘରକେ ନେମି। ହଁ। ଘରକେ ଗଲେ ବି ମନି, ହଁ। ଇନ ରହେଲେ ବି ମନି। ହଁ। କେନ୍ତା କରମି, କେନ୍ତା କରମି ବୋଲା ବେଲେ ସମିଆରେ କୃଷ୍ଣ କାଏଁ କରିଛନ୍? କାଏଁ କରିଛନ୍? କୃଷ୍ଣଙ୍କର ମାୟା ନା? ହଁ, ହଁ। କୃଷ୍ଣ ବି ଗୁଟେ ଧୀବର ବେଶ ଧାରଣ କରିଛନ୍। ହଁ। ଆର୍ ଡଙ୍ଗା ବାହେ ତେଲ ବାହେ ତେଲ ହଉଛନ୍। ହଁ। ଦେଖିଦେଲେ ନାରଦକେ ଯେ ମାଇକିନା ଡ୍ରେସ ହେଇକିରି ଅଛନ୍। ହଏ, ହଏ। ସେନୁ କୃଷ୍ଣ ପଚରାଲେ, କାଁ ବୋଇଲେ? ତମେ କେନ୍ ଗାଁର ଗୋ ମା, କାଁ କରୁଛ ଇନ? ମା ବୋଇଲେ? ମା ବୋଲିଛନ୍। ହଁ, ହଁ। ତମେ କେନ୍ ଗାଁର ଗୋ ମା, ଇନ କାଁ କରୁଛ, କେନ୍‌କେ ଯିବ ବୋଲିଛନ୍। ହଁ। ସେନୁ ନାରଦ କାଁ ବୋଲିଛନ୍? କାଁ ବୋଇଲେ? ମୋର୍ କିହେ ନି ଗୋ ବୁଆ, ସେ ବି ବୁଆ ବୋଲିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ କିହେ ନି ଗୋ ବୁଆ, ହଁ। ଇନ ମରମି, ଇନ ଜିମି, ହଁ। ଇଟା ଏକା ମୋର୍ ସବୁ ନ। ହଁ। ତାପରେ କୃଷ୍ଣ ଆଉ ନାରଦ କଥା ହେଲେ। କାଁ ବୋଲି? ତମର ବି କିହେ ନି, ହଁ। ମୋର ବି କିହେ ନି। ହଁ। କୃଷ୍ଣ ବି ବୋଇଲେ ମୋର ବି କିହେ ନି। ହଁ। ଆମେ ଦୁଇ ଜଣ ମାଝି ମନୁଷ୍ୟ କରି ରହେଲେ କେନ୍ତା ହେତା ବୋଲିଛନ୍। ହଁ, ହଁ, ହଁ। ନାରଦ କୃଷ୍ଣ। ହଁ। ନାରଦ କୃଷ୍ଣ କାଏଁ ବୋଲା ବୋଲି ହେସନ୍? କକା ପୁତ୍ରା। ନାରଦ କୃଷ୍ଣ କକା ପୁତ୍ରା। କକା ପୁତ୍ରା। ନାରଦର କକା ହଉଛନ୍ କୃଷ୍ଣ। ହଁ। ତାଙ୍କର ପୁତ୍ରା ହଉଛନ୍ ନାରଦ। ହଁ। ଦୁଇ ଜଣ ଯେତେବେଲେ ସେ ସମୟରେ ମାଝି ମନୁଷ୍ୟ ହେଇଯାଇଛନ୍, ହଁ। କାହାକେ ଜନ୍ମ କରିଛନ୍ ଜାନିଛ? କାହାକେ କଲେ ଜନ୍ମ? 16 ସହସ୍ର ଗୋପୀକେ ଦେଖିକିରି ଯେନ୍ ନାରଦ ଲୋଭ କରିଥିଲେ, ହଁ, ହଁ। ନାରଦଙ୍କର ଆଡୁ ସେନୁ ଲୋଭ ଜନ୍ମ ହେଇଥିଲେ। ହଁ, ହଁ, ହଁ। ଲୋଭ ଜନ୍ମ ହେଇଥିଲେ। ବେଶ, ବେଶ। 16 ସହସ୍ର ଗୋପୀକେ ଦେଖିକିରି ଯେନ୍ କୃଷ୍ଣ ମାୟା କରିଦେଇଥିଲେ, ହଁ। ସାନ ପିଲା ମାୟା ବୋଲିକିରି ଜନ୍ମ ହେଇଥିଲେ। ହଁ। ଓହୋ। ଜନ୍ମ ନି କରି ପରେ କେନ୍ତା ଲାଇ ଲାଗୁଛେ ଇହାଦେ କା? ମୁହଁକେ ଛୋଟ ଏଡ଼େ କରିଦେଲେ କାଏଁ ହେବା? ହଁ। କାଏଁ କରବ, କର୍ମ ତ ଖଲିଆ, ବେଶ। ସବୁ କଥା ଫାଲେ, କର୍ମଟା ହେଲା ଫାଲେ। ହଁ। ଖେତ ଖଲିଆ ହେଲେ ଖତ ସାର ଦେଇକିରି ମତାସନ୍। ଲାଇନ ପଲାଲେ ଆର୍ କା'ଣକେ ମତାବ ହେଟା? ଗୁଟୁ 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 କରୁଥିବା ନ। ହଁ, ହଁ, ହଁ। ଏ ମା ପଦ୍ମମୁଖୀ ରାଧା ଯୋ ବୋଇଲେ, ଭାରକୁ ସଜାଡ଼ି ଦେଲେ। ଏ ମା ଯୋ ପ୍ରାଣକାନ୍ତ ବୋଲି ବୋଇଲେ, କାନ୍ଧରେ ବୁହାଇ ଦେଲେ। ନିଶି ଶେଷ ହେଲେ ଆସିବଟି ଭଲେ ପ୍ରାଣନାଥ ନୁନି ଦାଦା ହୋ। ମୁଇଁ ତୋର ଆଗୋ ମେଛା କାଏଁ ଧରସ ଗୋ? ମେଛାକେ ତମେ ଅସ୍କଟା ସବେ। ଆଗୋ ସେଭିଂ ହେଇଦେବ। ତମେ ଅସ୍କଟା। ଗଡ଼ସି କାଏଁ ଯେ, ଗଡ଼ସି କାଏଁ ଯେ? ଆଗୋ ମେଛା ରଖିବି ନାହିଁ। ଆଗୋ କାଲି ଯଦି ଆମେ ଛିନ୍ଦେକେଲା ଯିମା, ମାଣ୍ଡୁସିଲି ଛିନ୍ଦେକେଲା ଯିମା, ହଁ। ଆମର ଏ ଖପ୍ରାଖୋଲ ଆଡ଼େ କି ରେଙ୍ଗାଲି ତେଲନପାଲି ଆଡ଼େ ସେଭିଂ ହେଇଦେବ। କାଲକେ ତକ୍ ମେଛା ନି ଧରେ ରାଧେ। ହଏ, କାଲ ତକ୍ ନି ରଖ, ରାତି 2 ବଜେ, 2:30 ବଜେ ରାତି କାଏଁ କରବ? ବର୍ତ୍ତମାନ ଧରିକରି ଘିଚି ଦେବି। ହଁ, ପେଚାଟା ଗୁଟେ କାଏଁ ଗୋ? ମୁଇଁ ତୋର ଇତି ମିଉଜା ଗରେ ପ୍ରାଣନାଥ। ଆଗୋ, ଦେଖ ଗଲେ ଆସ୍ମ। ଗ୍ୟାରେଣ୍ଟି ଆସ୍ମ। ଯଦି ବି ନି ଆଇଲ ବୋଲେ ମୋର୍ ମୁଡ୍ ଖାଇବ। ତମର ମୁଡ୍‌କେ ଏକଲା ନି ଖାଏ, ତମର ପୁଟା ଆର୍ କଲଜାକେ ରକ୍ତି ବନେଇ କରି ମଦା ଚାଖନା କରି କରି ଖାଏମି। ହଁ। ହଏ, ତମେ ମୋର୍ କଥାକେ ଅବିଶ୍ୱାସ ଆଇମି କରସ। ବଲସ ନି ଆସ, ତମର କଥା ମତେ ସତ୍ ନି ଲାଗେ। ଅସତ୍ ବଲସ? ହଏ। ଆରେ ମୋର୍ ଏତେ ଅସତିଆ ଗୁହୁଖିଆ ଇ ଘୋଘରା ଆଡ଼େ କାହିଁ ପାଇବ ଯେ? ମୁଇଁ କହେସି ଯେନ୍ଟା ଠକସି ହେଟା। ହଁ। ଠିକ୍ ଅଛେ, ଆଇମି ମହାବିଦ୍ୟାଳୟ ଆଇମି। ଆହା, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ହସ୍ତେ ବୀଣା ବାଡ଼ି ଅଣ୍ଟେ ଘା ଗୁଡ଼ି, ଚନ୍ଦ୍ରସେନା ବୀର ଯାଉଛି ଚଲି ମୋର ମା ମାନେ ଗୋ ନାନୀ ମାନେ, ତୁମେ ବାରେ ଦେବ ହୁଲାହୁଲି ଯାଉଛି ଚଲି। ଠିକ୍ ଅଛେ, ଯାଉଛେ ମୁଇଁ ଗୋ ରାଧେ। ହଁ।